ଭୁଲ ଅଛେ ନି ଆଜ୍ଞା? ମୁଇଁ ହେନ୍ତି କାମ ନି କରେ ଖାଲି, ଲେକିନ୍ ମୁଇଁ ତାର ଯତ୍ନେଇଛେଁ ଯେ ସେଥିର୍ ସେବା କରିଛେଁ ବୋଲି କରି କହିଛନ୍। ମା, ତୁଇ ଖୋଲା କଥା କହୁଛେ ତ, ତୁଇ ଖୋଲା କଥା କହୁଛେ। କହବାଟା ଭଲ୍ ନି ସେ, ସମଝଦାର ବାଲା କେ इशारे में काफी। ନାନୀ କହିଦେଲା ତୋକେ ଯେ ମୁଇଁ ଭଲ୍ ପଉଛେଁ ବାବାକେ, ବାବା କାଜେ ମୁଇଁ ଯିବି। ଭଲ୍ ପଉଛେଁ ବୋଲି ନାନୀ ନି କହିବା। ଏବେ ମା କେ କହିଦେଲି ବୋଲଛନ୍ ଯେ। ବାବା କହିଲା ବୋଲଛନ୍। ନାଇଁ, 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 ଏବେ ଜଷ୍ଟ କହୁଛେ ଝିଅ। ମା କେ କହିଦେଲି ବୋଲି। ତୋକେ ଲିଆ ପିଟା ଦେ, ତୁଇ ଲିଆ ପିଟା କେ ଦେଖିଲୁ, 50,000 ମୋର୍ ଖର୍ଚ୍ଚା ହେଇଗଲା। ମତେ ବାବା ଲାଗି ବିହା ହେବି ବୋଲି ନି କହି ବାପା। ମକେ ତାର ଯୋଗୀ ହେବି ବୋଲି, ମୁଇଁ ମାତାଜୀ ହେବି ବୋଲି କରି। ମା, ଶୁଣି ଯା, ଶୁଣି ଯା ବାପା। ଏକ୍ଚୁଆଲି ବାବାଜୀ ପାଇଁ ତୋର ଇଚ୍ଛା ଅଛି ଧନ? ହଁ। କଣ ହେଲା? କାଇଁ ମିଛ କଥା କହୁଛୁ ମା ଧର୍ମ ସଭାରେ? ସେ ମୁଇଁ ବାବାଜୀ ହେବି ଆର୍ ମାତାଜୀ ହେବି, ମୁଇଁ ବାବା ଲାଗି ବି ଯିବି ବୋଲି କରି। ନାଇଁ, ନାଇଁ, ମିଛ କଥା। ଆଚ୍ଛା, ମାତାଜୀ, ଆଚ୍ଛା, ମାତାଜୀ ବେଲେ କେନ୍ଟା ଆର୍ ବାବାଜୀ ବେଲେ କେନ୍ଟା କହି ଦେଖ ତ। ବାବାଜୀର ମାତାଜୀ ହେସି। କଣ? ମୁନୁଷ ଲୋକ୍ ହେଲେ, ଶୁନ, ମୁନୁଷ ଲୋକ୍ ହେଲେ ବାବାଜୀ ବୋଲସନ୍, ଆର୍ ହେଲେ ମାତାଜୀ କହେସନ୍। ମା ସବୁ ଜାନଲା, ତାକେ ପ୍ରଶ୍ରୟ ନାଇଁ ଦେବା କଥା। ନାଇଁ, ନାଇଁ ଆଜ୍ଞା, ତାର ଆଚ୍ଛା, ତୁ କହିବା କଥା ଯେ ମା, ସେ ଗୋଟେ ଯୋଗୀ ଲୋକ, ତୋତେ କାହିଁକି ସେ ମୁଣ୍ଡିଆ ମାରବ? ସେ ଦୋଷୀ ବ୍ୟକ୍ତି ବୋଲି ତୋତେ ମୁଣ୍ଡିଆ ମାରଲା। ହଁ। ଆଚ୍ଛା, ସେତ୍କି ସମୟରେ ତୋର ବୟୋଜ୍ୟେଷ୍ଠ ଯେନ୍ ଲୋକ ଅଛନ୍, ତାର ବାପା ନିଜେ ଅଛେ ଆଜ୍ଞା। ସେ ବାପାକୁ କହିବା କଥା, ସାଙ୍ଗେ ସାଙ୍ଗେ ମାନେ ରାତିରେ ଡାକି କରି ସାଙ୍ଗେ ସାଙ୍ଗେ ମାନେ ବୟୋଜ୍ୟେଷ୍ଠ ଲୋକ ଗୋଟେ ଅଛନ୍। ଝିଅର ଅଜା ଅଛନ୍ ତ, ଝିଅର ଅଜା। ହଁ, ସେ ବାପାକୁ କହିବା କଥା, ସେ ଗୋଟେ ବୁଦ୍ଧିଜୀବୀ ଲୋକ, ବୟସ୍କ ଲୋକ। କାହିଁକି କହିଲୁନି? ମୋର୍ ଝିଅ ସେ ବାବା ଏନ୍ତା ଏନ୍ତା କହୁଛେ ବୋଲି କରି ମନ୍ କେ ସାମନେ ନି ଉଠେ ହେଲା। ପଡ଼ା ଲୋକ କହିଲେ ତ ଆମର ଭଗବାନ ହେ, ଆମର ଭଗବାନ ହେ ବେଲେ ତ ଆମର ପଡ଼ା ଲୋକ ମାନେ କହୁଛନ୍। ଗୋଟେ ଶୁଣ ଯେ ସାଧୁ ଲୋକ ଗୋଟେ ନି କରେ, ଛାଡ଼, ସେ ଏତିକି କଥା ସେ କହିଦେଲା। ଏ ତା ଆମର ବି ଏତା ବି ଭୁଲ ହେଲା ଯେ ଇ କାଁଟା ଲାଗି ସେ ଘର ଆସଲା ବେଲେ କନିଆ କରିଦେଲା। ତାର ଭାଇ ନିଜର ତାର ନିଜର ଭାଇ ଲାଗି ବି କନିଆ ସୁନା ଛନି ଘିନି ଦେଲା, ମାଙ୍ଗି ଦେଲା, ତାପରେ ଖର୍ଚ୍ଚ କରି, ଯିଏ ବି ଖର୍ଚ୍ଚ କରିଦଉ, ଏ ଟୁକେଲ କେ ଦେବତା ଖେଲୁ ଖର୍ଚ୍ଚ ବି କରିଦଉ। କେ ଯେ ଦେବତା ଖେଲୁଥିଲା। ସେ ଖେଲ ଖେଲି ଦିଏ ନା। ସେ ଖେଲ ଖେଲୋ କି ଯିଏ ବି ଖେଲୋ, ହେଟା ଆମେ ନି ଜାନୁ। ହଁ। ସେଟା ଭଗବାନ ଜାନବା। ଆମେ ଭଗବାନ କେତେ ବାଟ ତୁମକେ ଘିଚି ଚାର, ଛଲ ଘିଚି ଚାର, ବାରଦ୍ୱାର ଲୋକ ବି ନା ଧରିଛି। ଆମେ ବାରଦ୍ୱାର ଲୋକ ବି ନା। ମୁଇଁ ତ କହୁଛେଁ, ଶୁନ ତ ଗୋଟେ କାମ। ଯେ ଏବେ କାଖେ ନିନ୍ଦା କରୁଛ? ବାରଦ୍ୱାର ଲୋକ ତ ସେ ଲୋକ କହଲା। ଶୁନ। ମୁଇଁ କହି ଆନଛେ, ଯେନ୍ଟା ମୁଇଁ ଶୁନିଛେ ସେଟା। ହଁ, କହ, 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 କହ। ସେ ବେଲେ ନା, ଇ ହେଲା ଯେ ଆଚ୍ଛା, ଶୁଣନ୍ତୁ, ଶୁଣ, ଧର୍ମ ସଭାରେ ମୁଇଁ ନାଁ ନି ଧରବେ କାହିଁକି କହୁଛ? ସେ ରାମ କି ଶ୍ୟାମ କି ଗୋବିନ୍ଦ, ସତ୍ୟର ଜୟ, ପାପର କ୍ଷୟ ବାପା। ତମେ ନାଁ ଧରବା କଥା ନା, ବୟୋଜ୍ୟେଷ୍ଠ ଲୋକମାନେ ଅଛନ୍ତି ଗାଁର। କାଇଁ ଭୟ କରୁଛ? କାହାକୁ ଭୟ କରୁଛ ତମେ? କହି ଆନୁଛୁ ବାପା, ଫାଷ୍ଟ ରଟା ଲାଷ୍ଟ ପତେ କହି ଆନସୁ ବୋଲଛୁ। କେହି କହବାର୍ ନାଇଁ ନା ଆଜ୍ଞା। ଆପଣ ମାନେ ଜାନିଛନ୍ ବାବା। ହବ, ହବ, ସବୁ ଲୋକ ଜାନି ଗଲୁ ନା। ଇ ଝିଅ ଦେଖ, ତାକର ବାବାର ମଶା କାଜେ ମାଙ୍ଗି ରହିଲେ ଯେ କେନ୍ ଯେ ସେମାନେ ନେବି ବୋଲି ହାମି ପଡ଼ି ରହିଲେ। ବିହା କରିଦେବି ବୋଲି। ଟିକେ ଛାଡ଼ିକି ମୁଁ କଥା ହଉଛେ। ହେଁ? ମା, ସେ, ଶୁଣ ମା, ମୁଁ ଗୋଟେ ବାବାଜୀ ଲୋକ ଭାଷା ବୋଲଛେ, ସେ ମା ଯାହା ପାଇଁ ଆମେ ବହୁତ ଦୁଃଖିତ ଏ କଳାହାଣ୍ଡି ଅଞ୍ଚଳରେ। ଦୁଖୀ ହଉଛନ୍ ସବୁ। ବୁଝିଲ? ତେଣୁ କରି ମୁଇଁ ଶୁଣଲି ଆର୍ ଆସଲି। ଏଇଟା ମୋର ଗାଁର ଜୁଆଇଁ ଆସେ। ହଁ, ମୁଇଁ ତାକର ପାଖରେ ନୁ ବିହା ହେଇଛେ ନା କିନି। ବୁଝିଲ? ଗୋଟେ କଥା। ତମର ଗାଁକୁ ଆସିକରି ମୁଁ 40 ବର୍ଷ ହେଲା। ଏବେ ଜଷ୍ଟ ଆସିଲେ ନା, ଆଜ୍ଞା। ଆରୁ ଆମର ହେ ଛକ୍ ନେ ଆସିଲେ। ଗଣା ଦାଦା, ମୁଇଁ ଇଟା ମାନେ ସବୁ ବସିଥିନୁ ନା। ତାପରେ କାକା ଘରକେ ଗଲେ। ଆର୍ ସେମାନେ କହିଲା ଯେ, "କ୍ୟାଁ କାଜି କି? ଇଟା ଗୋଟେ ଲୋକ ଇଟା ନାଇଁ ସେ, କାଲି ମତେ କାଣା କହେବେ, କାଣା କରବେ?" ବେଲେ ତାଙ୍କର ବିଷୟରେ ତ ଚର୍ଚ୍ଚା ହେଇଛି କି ନି? ହେଁ? ତୁଇ ମୂର୍ଖ ଝିଅ, ଏପରି କାଣ୍ଡ କଲ ମା, ସମାଜ ପରେ ବଦନାମ। ଆମେ ଲୋକଙ୍କ ପାଖରେ ମୁହଁ ଦେଖେଇ, ଏବେ ଜଷ୍ଟ ଆସା ପରେ ଏମିତି ବାବାଜୀ ମତେ ଗୁ ଖୋଇଦେ ବୋଲି କରି ବାପା କହୁଛନ୍। ତାକୁ ସହ୍ୟ କରିକରି ଆସିଛି। ହଏ। କଣ ଅଜ୍ଞାନୀ? ନାଇଁ ଜାନୁ ଯେ ତୁଇ ଜ୍ଞାନୀ ହୋ କି ଅଜ୍ଞାନୀ ହୋ ଯେ ତୁଇ ଗୋଟେ ବାବା ସାଙ୍ଗେ ଯେନ୍ ଶାରୀରିକ ସମ୍ପର୍କ ରଖଲୁ, ଏକ ଦୁଇ ନମ୍ବର କଥା। ଦୁସରା ପିଲା କାଜେ ଭଲ ପେଇଲେ, ମୁଇଁ 10ଟା ପିଲା କାଜେ ଭଲ ପେଇଛେ ବୋଇଲେ, ଫୁନି ମୁଇଁ ଦୁସରା ପିଲା କାଜେ ଦି ରେତି। ଏଟା ବଡ଼ ସନ୍ନ୍ୟାସୀ ଭଗବାନ କେ ଯତ୍ନ ନା, ଯତ୍ନ ନା। ସେ ମାୟା ମାରିଛି। ଆଉ ଗୋଟେ କଥା କହ, ଶୁଣ, ଦୁନିଆ ଗୋଟେ ଏମିତି ଦୁନିଆ ହେ, ଆମେ ବି ଛୁଆ ପିଲା ପାଇଛୁଁ, ଆମେ ବି ଟୁକିଲ ପାଇଛୁଁ, ଆମେ ବି ପିଲା ପାଇଛୁଁ, ଆମେ ବି ଲୋକର ବାହାଘରକେ ଯାଉଛୁଁ। ଏବେ ମୁଇଁ ବାହାଘର ଯିବି ତା। ଗୁଟେ କଥା ମୁଇଁ କହୁଛେଁ, ଗୁଟେ ଲୋକ୍ ଯଦି ୱାନ୍ସ ଯଦି ଗୁଟେ ଲୋକକେ ଭଲ ପାଇଗଲା ବାବା, ଆର୍ ଛାଡ଼ି ପାରିବନି। ତାକେ ଛାଡ଼ି ପାରିବ ନାଇଁ। ତାକେ ହେଲିକପ୍ଟର ଥି ଉଡ଼େଇ ବୁଲବ କି ଆଉ ସେ ବାବା। ଓଏ, ହିନ୍ତି ବେଲା ମୁକି। ହଁ। ତୋକେ କେ ମୁଇଁ ଖେବି କି? କେଁ ବେଲା, କେଁ ବେଲା? ଇ ଆସେ କଥା ହୁଲେ, ମୋକେ ଟେରି କରି ଦେଖୁଛୁ କେ ବେଲା। ବାବା। ଓଏ। ସେ ବାବାକେ ଫୋନ କଲି, ଆସବା କି ନି, ଆସବା କି ନି? ମୁଇଁ ତ ବୋଲଛେ ତାକେ କିଛି ନି କରୁ। ମୋକେ ଛୁଇଁ ତ ସବୁ ମରିଯିବ ବୋଲଛେ। କେନେ? କିଏ? ମୁଇଁ ଛୁଇଁବି। ତମେ ଡାକ ଆଗ ତାକେ। ବାପା, ଶୁଣ, ମୁଇଁ ସେ ଚୋରକେ ଫୋନ କରିଥିଲି। ମୁଇଁ ଆମର ବାସୁଦେବ ବାପାକେ ବି ଫୋନ କଲି ସେ ଦିନରେ। ସେ ଚୋରର ନମ୍ବର ସଂଗ୍ରହ କରି ଫୋନ କଲି ଯେ ତୁଇ କାହିଁକି ଏପରି ଜଘନ୍ୟ କାଣ୍ଡ କଲୁ ବୋଲି କରି। କହିଲା କି ଆଜ୍ଞା, ମୁଇଁ ଟୋଟାଲ ମୁଇଁ କିଛି ମାନେ କାମ ନାଇଁ କରବାର୍। ଏବେ ସେ ଶୁଣ, ସେ ବାବାଜୀର କଥା। ମୁଇଁ ଟୋଟାଲ ମୁଇଁ ସେମିତି ମାନେ ଖରାପ କାମ ନାଇଁ କରବାର୍ ଆଜ୍ଞା। ହେଟା ମତେ ସହଜେ ସେ ନିନ୍ଦା କରୁଛନ୍। ହଁ, ମତେ ପଇସା ଦେଇଛନ୍ 56,000 ଟଙ୍କା ବୋଲି କରି କହେଲା। ସୁନା ଘିନି ଦେଇଛନ୍ ବୋଲଛନ୍ ଯେ ବାପା। ତାର ଭାଇ ଲାଗି ନେବା ଲାଗି ବଡ଼ା ଘା। ଆଚ୍ଛା, ତାର ଭାଇ ପାଇଁ ହେଲେ ମା, ସେ ତ ବାବାଜୀ ଲୋକ, ବିଶ୍ୱ ବ୍ରହ୍ମାଣ୍ଡର ବିଶ୍ୱ ଧନକୁ କିଏ ରୋଗୀ ହେଲା, ଯୋଗୀ ହେଲା କି ଭୋଗୀ ହେଲା, ସେ ଧନକୁ ସଂଗ୍ରହ ଯୋରନ୍ଦା ମହିମା ଗାଦିରେ ବାନ୍ଧବାଟା ବୋଲେ କାହିଁକି କାର୍ଯ୍ୟରେ ସେ ପଇସା ଦେଉଛି ସେ ମୂର୍ଖ? ବାପା, ମତେ ବାପା। ନାଇଁ, ନାଇଁ, ଏଟା ଠିକ୍ କଥା ନା। ମୁଇଁ ଶୁଣନୁ, ଏବେ ଇନୁ ତ ସତ୍ କଥା କହେଲୁ, ଫାର୍ଷ୍ଟ କାଣା ଯେ ଭୁଲ କରମି ଯେ ଝିଅର ମାକେ। ତାର ତ ଭୁଲ ହେଲା। ମା, ସବୁ ତୁ ଜାଣିକି ମା, ତୁ ନି ରହିଲୁ ମା। ଦୁଇ ନମ୍ବରରେ ମୁଇଁ, ଶୁଣ, ନାଇଁ, ନାଇଁ, ଶୁଣ। ଦୁଇ ନମ୍ବର ଭୁଲ ତ ଆଜ୍ଞା, ଏକ ନମ୍ବର ଭୁଲ ତ ଆଜ୍ଞା ଆପଣଙ୍କର ସମାଜ ଗୁଟେ ଏମିତି ସମାଜ ହେ ଯେ ଇଟା ଆପଣମାନଙ୍କର ମାନେ ଆପଣମାନେ ଯେନ୍ ଇ ଡ୍ରେସ୍ ପିନ୍ଧୁଛନ୍, ଫାର୍ଷ୍ଟ ଇ ଡ୍ରେସ୍‌କେ ମୁଇଁ ନିନ୍ଦା କରୁଛେଁ। ହଁ, ବାପା, ରାଇଟ୍, ରାଇଟ୍। ଦୁଇ ନମ୍ବର କଥା ତାର ମାର ଏକ ନମ୍ବର ଭୁଲ ଅଛେ। କାଁ ଯେ ଆମେ ଗୁଟେ ସରଳ ମଣିଷ ହେ, ଆମର୍ ଦେହି ଲାଗି ସେ ବାବା ଧରୋ, ଗୁନିଆ ଧରୋ, ମନ୍ଦିରକେ ବି ଯିବାକେ ପଡ଼ସି, ଡକ୍ଟରଖାନା, ସେ ମା, ଡକ୍ଟରଖାନାକେ ବି ଯିବାକେ ପଡ଼ସି। ତାକେ ଆନିକରି ତାକେ ଫୁକା ଝୁଡ଼ା କରବାର୍ ସତ୍ତ୍ୱେ ସେ ଯେନ୍ ଇ କୁକର୍ମ କରିଛି, ବୁଝିଲେ କି ନି? ତ ତାର ଭଲିଆ ଲୋକ୍ ତ ବୋଲୁଛ, ସତ୍ କଥା କହବାର୍ ଗଲେ, ଅଧମ ବାପା। ଇଟା ସେ ଭଗବାନ ହେତ୍କି ନାଇଁ କରୁ, ତାକେ ଗୁ ଖୋଇଦେବା କଥା। ହଇ। ସେଥିର୍ ଲାଗି ସେ ତାକେ ଡାକ ଆନିକି ସମାଜ କରାଯିବ। ମାନେ ଅନ୍ଧବିଶ୍ୱାସ ଏବେ ନେଇ ନା, କିନ୍ତୁ ସେ ଅନ୍ଧବିଶ୍ୱାସ ଉପରେ ଚାଲତେ ଚାଲତେ ଚାଲିଛି, ହେଲା। ହଁ, କହବା ନା, ଚୋର ମୁଖ ବଡ଼ ଟାଣ। ଆମର ଘରେ ବି ଗଲା ଯେ ଆଜ୍ଞା, 10 ଦିନ ପ୍ରତି ଏକ ନମ୍ବର କରିଥିଲେ। 20 ଦିନ ପ୍ରତି ଆମର ଘରେ ନେ ଏ ମାମୁଁ, ଏ ନନା ବୋଲି କରି ଗୁଟେ ଠାନେ ଶୋଇଥିଲୁ। ସେ ତାର ନନା ଠାନେ ମାସିକିଆ ଲାଗି ତାର ନନା ଠାନେ ଶୋଇଲାକେ ଭିତର ବାଟ ଟାଇଟ୍ ଦେଇକରି, ଇ ବହନିଆ ବି ଟାଇଟ୍ ଦଉକିନି ଆଜ୍ଞା। ସେ ଟାଇଟ୍ କେ କେନ୍ତା କରି ନଟ୍ ନା ଖୋଲି କରି ପଲି ଆସଲା ଇ। ଆରୁ ଆମର ବଡ଼ ଘର ଫୋନ କେ ଫୋନ କରି କରି ଆସିଛେ। ନମ୍ବର ଘୋଷିଛେ ତାର ମୁଖେ। ଦୁଆର କେ ଏକ ନିକଲେ, ସେମାନେ ଖୋଲି ଦେଇଥିଲା ନାନୀ। ମୁଇଁ ଖୋଲିଦେଲି ଯେ ମା ବୋଲି କରି ଖୋଲିଦେଲି ଯେ ପରିସ୍ରା ଆସଲା। ଆର୍ ସେ ଟାଇଟ୍ ଦେଲା, ଇ ସକାଳ ପାଲା ନା 4 ବାଜଲା ନା, ଏବେ ଆର୍ କାଁ ଟାଇଟ୍ କରି ଦେମୁ ତା। ମୁଇଁ ତ ବାହାରେ ଶୋଇଛେଁ ବୋଲଛେ। କେଡ଼େ ଜଲ୍ଦି ମୋକେ ଡୋଗି ଶୋଇଲା ଉପରେ ଡୋଗି ଦିଗ ଭାଗି ଆସିଛି। ଯେ ମା, ଆଉ ଗୋଟେ କଥା ଶୁଣ, ଯୋଉଟା ବି ତ ଯେ ଗୋଟେ କଥା ମୁଁ କହିଦେସି ନା, ମୁଇଁ ବି ପଲାବି ନା, ମୋକେ ଦୁଇ ଚାରିଟା ଫୋନ ଆସଲା ନା। ଯେ ମା, ଗୋଟେ କଥା, ତୁଇ ଯାର୍ କାଜେ ଯା, ଆମେ ମନା ନାଇଁ କରବା, ବାକି ବାବା ସାଙ୍ଗେ ଗଲେ ତୋର ଜିନ୍ଦଗିଟା ଏକଦମ ବର୍ବାଦ ହେବାଟା ପକ୍କା। ମାତ୍ର ତୁଇ ବୋଲୁଛୁ, ମୁଇଁ ତାର କାଜେ ଏକା ଯିମି ବୋଲୁଛୁ। ଦେଖ, ଇ କଥାକେ ତମେ ସବୁ ଲୋକ୍ ଚିନ୍ତା କର, ଆମେ ଖୁବ୍ କଥା କହବାଟା ନିସି। ତୁଇ ଯେନ୍ ବାବା ସାଙ୍ଗେ ଗୁଟେ, ଏବେ ଗୁଟେ ଲୋକ୍ ଆମେ, ମୋର୍ କଥା କହୁଛେ, ତାଙ୍କର କଥା ବି କହୁଛେ, ତାଙ୍କର କଥା ବି କହୁଛେ, ଇ ସବୁ ଲୋକ୍ ତ ଟୁଣେ ସିନା ଦୁଇ ପଦ ଆମେ ଏମିତି ମଜାକିଆ କଥା ହେମୁ। ତାହା ବୋଲିକରି ଆମେ ଗୋଟେ ଲୋକ ସାଙ୍ଗେ ହେ ଭଲି କାମ କରବାଟା ତ ଆମକେ ଲାଜ ଲାଗୁଛେ। ଯେହେତୁ ଆମେ ଟୁକିଲ ପିଲା ପେଲୁ, ଟୁକିଲ ପିଲାକେ ଆମେ ଦି ସାରଲୁ। ସେ ହେନ୍ତି ବୋଲି କରି ତ କହିଲା ମୋର୍ ବାପ୍, ମୁଇଁ ମୁହେଁ ନାଇଁ ସୁନା, ମୁଇଁ ଭଲ୍, ମୁଇଁ ଦେ କେନ୍ଟା ହେଲେ ଯେ, ମୁଇଁ ଇ ଦେ କେନ୍ଟା ହେଲେ ଛିଉଛେଁ କି ଗାଗରେ କି ମୁଡ଼େ କି ମୁଇଁ ଯତନିଛେଁ ଯେ ମୁଇଁ ଏନ୍ତି କାମ କରବାର୍ ନି ବାପା, ତୁଇ ହେନ୍ତି ଲାଇନ୍ କେ ଯିବାର୍ ନି ବାପା। ସେ ଭାଷା ମାନେ ନାଇଁ ବାହାର କରୁନା। ଇ ପଲିଆ ଲାଗି ଟେନସନ୍ କରି ଇ କଥା କହୁଛେ ବାବା, ନାଇଁ, କଥା ନାଇଁ କହୁଛେ। ଆମର ଘରେ ବି। ସେ ଦୁସରା ଘରକେ ଦି ଖବର କରି। ଇହାଦେ କଥା କାଣା ହେଇଛେ? ତୁଇ ଭାଗ୍ୟ କରିଛୁ ବୋଲି ଏନ୍ତା ଶାଶୁ ଶ୍ୱଶୁର ପାଇଛୁ, ନାଇଁ ତ ପଇନ ପିଟବାଟା। ଉତ୍ତମ ଲୋକ ବାପା, ଧନ୍ୟବାଦ ପ୍ରଭୁ। ତୁଇ କାଁ ଭୁକାଉଛୁ ରେ ବାବା, ବାବା, ମୁଇଁ ତ ବେମ୍ବିଆ ସେମ୍ବିଆ ଏଇଟା। ମୁଇଁ ବୋଲୁଛେ, 80 20 ନେଲେ ବି ତୋକେ ନେବି, ଆର୍ ଛାନକେ ଛୁଲାବି, ମୋର୍ ଘରେ ରଖବି, ଆର୍ ସିକଲ ଦି କରି ରଖବି, ଆର୍ ନାଇଁ ଛାଡ଼ି ତାକି। ନାଇଁ, ଆମେ ଏଇ କଥା ଶୁଣିଥିନୁ। ହଁ। ଯେ, ଆଚ୍ଛା, ଆପଣକେ ଆଉ ଗୋଟେ କଥା କହିବି। ଥାଅ, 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 ଥାଅ। କେଁ ବୋଲୁଛୁ? କିନବାର୍ ନାଇଁ ଯିବୁ ନା? ଏବେ ସେ ଘରକେ ନାଇଁ ଯିବୁ ନା? ସେ ଘର ତ ରଖମୁ ବୋଲଛୁ। ବାବା। ଗୋଟେ କଥା କହିଦେସି। ଇଟା ମା ଜାନୁଛେ, ବୁଆ ଜାନୁଛେ, ସବୁ ଜାନୁଛେ। ତୁଇ ତ ଯେନ୍ଟା ହେବା କଥା ହେଇଗଲୁ। ଆଚ୍ଛା, ଇ ପିଲା କାଜେ ଗଲୁ ବି ତାର ସାଙ୍ଗେ ସମ୍ପର୍କ ରଖଲୁ? ରଖଲୁ କି ନି? ଏବେ ତମର ଦୁଇ ଲୋକର ସହବାସ ନାଇଁ ହେଲା କେଁ? ନାଇଁ ହେଲା, ପଇସା। କେନ୍ତା ନାଇଁ ହେବା? ହେଇଛେ। ନାଇଁ, ଥାଉନ୍, ଥାଉନ୍, ତାକେ ପଚରୁଛୁ। ବାପା, ସେ କଥା ସେ ଜାଣବା, ସେ ଝିଅ ଜାଣବା। ଆଚ୍ଛା, ଏବେ ଯଦି ତୋକେ ସେ ବାବା ଯଦି, ମୋର୍ କଥା ଆପଣମାନେ ନାଇଁ ବୁଝବା। ଏବେ ଇ ଘର।